ବୟସ କେଭେ ଥକେଇ ନାଇଁ ପାରେ, ଠୋକର କେଭେ ତଲେ ପକେଇ ନାଇଁ ପାରେ। ଜିଦ୍ ଅଛେ ଯଦି ଜିତବାର୍ ଲାଗି, ଜିଦ୍ ଅଛେ ଯଦି ଜିତବାର୍ ଲାଗି, ହାର୍ ବି କେଭେ ହରେଇ ନାଇଁ ପାରେ, ହାର୍ ବି କେଭେ ହରେଇ ନାଇଁ ପାରେ। ଜୁହାର, ଜୟ ମା ସମଲେଇ। କୋଶଲି ପାଠଶାଲାକେ ସମକୁ ସ୍ୱାଗତ। ଆମେ ସମସ୍ତେ ଜାନିଛୁଁ, ଜୀବନରେ କିଛି ବି ହାସଲ କରବାର୍‌କେ ହେଲେ ଆମକୁ ଜିଦ୍‌ଖୋର ହେବାର୍‌କେ ପଡ଼ବା। ଜିଦ୍ ନାଇଁ ହେଲେ ଜିତ୍ ନାଇଁ ମିଲେ। ଇଟା ସତ୍ କଥା ଏ। ମୁଇଁ ବି ଗୁଟେ ଜିଦ୍ କରିଛେଁ ଯେ ଆମର୍ ଇ କୋଶଲି ପାଠଶାଲା ଚ୍ୟାନେଲରେ ନିଜର୍ ଭାଷାରେ, ନିଜର୍ ବୁଲିରେ, ଯେନ୍ଟା କି ସମ୍ବଲପୁରୀ କହ କି କୋଶଲି କହ, ଯେନ୍ ଭାଷାରେ ଆମେ କଥା ହଉଛୁଁ, ଯେନ୍ ଭାଷାରେ ଆମେ ବଢ଼ିଛୁଁ, ସେହି ଭାଷାରେ ମୁଇଁ ପଢ଼ାମି। ମୋର୍ ଜିଦ୍ ହେଲା ପଢ଼ାବାର୍‌ଟା, ଯଦି ତୁମର୍ ଜିଦ୍ ବି ହେଲା ପଢ଼ବାର୍‌ଟା, ଆସ ଆମର୍ ଭାଷାରେ ପଢ଼ମା, ନିଜର୍ ଲକ୍ଷ୍ୟ ଆଡ଼କେ ବଢ଼ମା, ଆର୍ ନିଜର୍ ଭବିଷ୍ୟତ ନିଜେ ଗଢ଼ମା। ତ ଆମେ ଜାନିଛୁଁ ଏବେ RIର ଏକ୍ଜାମ୍ ଚାଲିଛେ, ଆଉ NTPCର ନୋଟିଫିକେସନ୍ ବି ଆସିଗଲାନ। ତ ରେଲୱେ ଗୁଟେ ବଢ଼େଟେ ସଂସ୍ଥା ଏ, ସବୁନୁ ବେଶୀ ଏମ୍ପ୍ଲୟି ଅଛନ୍ ରେଲୱେରେ। ତ ଇ ରେଲୱେ ଚାକିରି ବି ପାଇବାଟା ଏତେ ସହଜ କଥା ନୁହେଁସେ। ଯଦି ତୁମେ OSSC, ଆମର ଷ୍ଟେଟ୍ ଗଭର୍ନମେଣ୍ଟ OSSC କି OSSSCର ଏକ୍ଜାମ୍ ଦଉଛ, ରେଲୱେରେ ବି ଦେଉଛ, ଯେନ୍‌ମାନେ ଦଉଛନ୍ ଜାନିଥିବେ, OSSC, OSSSCରେ ଯେନ୍ ଲେଭେଲର କ୍ୱେଶ୍ଚନ୍ ଆଉଛେ, ରେଲୱେରେ ଆଉ ଟିକେ ଲେଭେଲ ବଢ଼ିଯିବା, କିନ୍ତୁ ଭେକେନ୍ସି କେଭେ ବନ୍ଦ ନାଇଁ ହୁଏ। ତ ଯେନ୍ ପିଲା ମାନେ ନିରନ୍ତର ଲଗାତାର ମେହନତ କରି ଚାଲବା, ଖାଲି ମେହନତ କଲେ ନାଇଁ ହୁଏ, ସ୍ମାର୍ଟ ୱାର୍କ କରବାର୍‌କେ ପଡ଼ବା, ସେ ପିଲାର ସକ୍ସେସ୍ ନିହାତି ହେବା, ସେ ପିଲା ନିହାତି ଚାକିରି ପାଇପାରବା, ତାର ସକ୍ସେସ୍‌କେ କିଏ ରଖି ନାଇଁ ପାରନ୍, ଛେକି ନାଇଁ ପାରନ୍। ତ ଚାଲ ଆଜିର୍ ସିରିଜରେ ଆମେ ଆଗରୁ ବି ଦୁଇଟା ପାର୍ଟ ଦିଆ ହେଇଛେ NTPCର ପ୍ରିଭିୟସ୍ ଇୟର୍ କ୍ୱେଶ୍ଚନ୍ ମାନେ। ଆଜି ବି ସେ ସିରିଜରେ ଆମେ NTPCରେ ଆସିଥିବା କେତେଟା ମ୍ୟାଥ୍ କ୍ୱେଶ୍ଚନ୍‌କେ ନେମା ଆର୍ ଏପ୍ରୋଚ୍ ଦେଖ, ଯେନ୍ତା ଆମେ କହେସୁଁ, ଆମେ କୋଶଲି, ଆମର୍ ପାଠ ଅସଲି, ସେ ଅସଲି ପାଠ ପଢ଼ିକରି ଆମେ ଆଗକେ ବଢ଼ିକରି ନିଜର୍ ଏରିଆର ଉନ୍ନତିରେ ଆମର୍ ସହଯୋଗର ହାତ ବଢ଼ାମା। ସେ ହିସାବେ ଆଜିର୍ ସିରିଜରେ NTPCର ଗଣିତ କର୍ମା, ସ୍ମାର୍ଟ ୱେରେ ଚୁଟକି ଫୁଟେଇକରି ବିନା ପେନ୍ ପେପରରେ ଗଣିତ କେନ୍ତା କରି ହେସି ଦେଖ। ଦେଖ, ଏଟା ପରସେଣ୍ଟେଜ ଉପରେ ଆଇଛେ କ୍ୱେଶ୍ଚନଟେ। ଗୁଟେ ଲୋକଟେ ତାର ଇନକମ୍‌ର 45% ଖର୍ଚ୍ଚା କରସି, ଆଉ 66,000 ସେଭିଂ କରସି, ତ ତାର ଇନକମ୍‌ଟା କେତେ ବୋଲଛେ। ଗୁଟେ ପିଲାଟେ କ୍ୱେଶ୍ଚନ ଦେଖବା, ସ୍ମାର୍ଟ ୱେରେ ଆରାମସେ ବିନା ପେନ୍ ପେପରରେ କରି ଦେଇ ପାରବା। ଯଦି ଏକ୍ସପେଣ୍ଡିଚର 45% ହଉଛେ, ଖର୍ଚ୍ଚା 55% ହେବା, ତ 55%ର ଭ୍ୟାଲୁ କେତେ? 66,000 ଦେଇଛେ, ତ 1%ର ଭ୍ୟାଲୁ କେତେ ହେବା? 66,000 ବାଇ 55, 11 ପଞ୍ଚା 55, 11 16 66, ମାନେ 6,000। 6,000, 6,000 ବାଇ 5 ସମାନ 12,000। 5ରେ କଟିଲେ 12 ପଞ୍ଚା 60 କି ନାଇଁ? 12, 12, 1,200 ହେଲା। 1,200। 1%କେ ଯଦି 1,200, 100%କେ କେତେ? ମାନେ ଟୋଟାଲ 100% ନା ଇନକମ୍, 100%କେ କେତେ? 1%କେ ଯଦି 1,200, 100%କେ ଆଉ ଦୁଇଟା ଶୂନ, ତ 1,20,000। ମୋର୍ ଅପସନ୍ 4ରେ ଅଛେ, ଆନ୍ସର ହେଇଯିବା 1,20,000 ତାର ଇନକମ୍ ଏ। କ୍ୱେଶ୍ଚନଟା ଦେଖ, ଇନ କହିଛେ ପହେଲା 14ଟା ହୋଲ୍ ନମ୍ବରର ଏଭରେଜ କେତେ ବୋଲି ପଚରିଛେ। ଯେନ୍ ପିଲା ଗଣିତକେ ବୁଝିଥିବା, ନମ୍ବର ସିଷ୍ଟମକେ ଭଲସେ ଜାନିଥିବା, ପଢ଼ିଥିବା, ସେ କ୍ୱେଶ୍ଚନ ପଢ଼ଲା ଭିତରେ ତାର ଆନ୍ସର ଆସିଯାଇଥିବା ନା, ଅପସନ ବି ନାଇଁ ଦେଖେ, ଖାଲି ଅପସନ ଚେକ୍ କରବା ତାର ଆନ୍ସର ଅଛେ କି ନାଇଁ ଯେ। ଆଉ ବାକି ପିଲାମାନେ ଯେନ୍‌ମାନେ ହିସାବ କରୁଥିବେ, ସେ ତାକୁ ସେ କହେବା, ତୁମେ ଧାଇଁ ଧୁପି 12, ଆମେ ବସିଥାଇ 13। ତୁମେ ଇ କ୍ୱେଶ୍ଚନକେ ବି ଡଟ୍ ଖାତା ଧରି ଫରତ ଫରତ କାଗଜ ସାର, ଆର୍ ଆମେ ଅପସନ ଦେଖିକରି ଇଟା ହେବା ବୋଲି, ଆନ୍ସର ଇଟା ହେବା ବୋଲି ତାର ତଲେ ପକେଇ ଦେସୁଁ ଗାର। ଆନ୍ସର 6.5 ହେବା। ଭିଡିଓକେ ପଜ୍ କର, ଆର୍ କେନ୍ତା କରି ହେବା ଟିକେ ଚିନ୍ତା କର। 6.5 କେନ୍ତା କରି ହେଲା, କେନ୍ତା କରି ସେ ପିଲା ଗାର ପକେଇଦେଲା, ଚିନ୍ତା କର। ଦେଖ କେନ୍ତା କରି ହେବା। ବାବୁ, ପହେଲା 14ଟା ହୋଲ୍ ନମ୍ବର କହିଛେ, ଯଦି ନେଚୁରାଲ ନମ୍ବର କହିଥିତା 1ରୁ 14 ତକ୍ ହେଇଥିତା, ହୋଲ୍ ନମ୍ବର ବୋଇଲେ ଶୂନଟେ ବଢ଼ିଯିବା, 0ରୁ ଆରମ୍ଭ କରି କରି 14ଟା ନମ୍ବର ବୋଇଲେ 13 ତକ୍ ଯିମା। 1ରୁ 13, 13ଟା, ଆଉ 0 ମିଶିଲେ 14ଟା। ନ୍ୟାଚୁରାଲ ନମ୍ବର 1ରୁ, ଗଣନ ସଂଖ୍ୟା ଯେନ୍ଟା 1ରୁ ଆରମ୍ଭ ହେସି, ସେଥିରେ ଯଦି 0କେ ମିଶେଇ ଦେମା, ହୋଲ ନମ୍ବର ହେଇଯାସି, ପୂର୍ଣ୍ଣ ସଂଖ୍ୟା ହେଇଯାସି। ତ ଇତାର ଏଭାରେଜ କେତେ? ଇଟା ଯଦି ଫାର୍ଷ୍ଟ ଟର୍ମ ହେଲା, ଇଟା ଫାର୍ଷ୍ଟ, ଇଟା ଲାଷ୍ଟ। ଇ ଫାର୍ଷ୍ଟ ଆର୍ ଲାଷ୍ଟକେ ମିଶେଇ ଦେମା, ଫାର୍ଷ୍ଟ ପ୍ଲସ୍ ଲାଷ୍ଟ ମିଶେଇ ଦେଇକରି ତାର ଅଧା ହେଇଯାସି, ଆମର ଆନ୍ସର ଏଭାରେଜ ଆସିଯାସି। ଫାର୍ଷ୍ଟ ଟର୍ମ ପ୍ଲସ୍ ଲାଷ୍ଟ ଟର୍ମର ଅଧା। ଫାର୍ଷ୍ଟ ଟର୍ମ ହେଲା 0, ଲାଷ୍ଟ ଟର୍ମ ହେଲା 13, ଦୁଇଟା ମିଶିଗଲେ ଯେତ୍କି ହେବା ବାଇ 2। 0 ପ୍ଲସ୍ 13 କେତେ ହେବା? 0 ଯୋଗ 13, 13, 13ର ଅଧା 6.5। 0କେ ମିଶାଲେ ଯାହା, ନାଇଁ ମିଶାଲେ ତାହା। ତ ଗୁଟେ ପିଲା ଯେତେବେଲେ 14ଟା ନମ୍ବର ବୋଲି କହେଲା ଏଭାରେଜ, ସେ ବଏଲା ଲାଷ୍ଟ ନମ୍ବର 13, ତାର ଅଧା ହେଇଯିବା 6.5। ଇ ପ୍ରକାର ଆନ୍ସର ଆସିପାରବା। Next question. ଇଟା କ୍ୱେଶ୍ଚନଟେ ଦେଖ, ଇନ କହିଛେ ଦୁଇଟା ଏଙ୍ଗଲ ଅଛେ, ଦୁହି ଏଙ୍ଗଲ ସପ୍ଲିମେଣ୍ଟାରୀ, ପରିପୂରକ। ପରିପୂରକ ବୋଇଲେ ଦୁଇଟା କାଣା? ଦୁଇଟା ମିଶିଲେ 180 ଡିଗ୍ରୀ। ତ ସେ ଭିତରୁ ଯେନ୍ଟା ବଡ଼ ଏଙ୍ଗଲ ଅଛେ, ଛୁଆ ଏଙ୍ଗଲରୁ 28 ଡିଗ୍ରୀ ଅଧିକା ଅଛେ। ତ ଛୋଟ ଏଙ୍ଗଲ, ସାନ କୋଣଟା କେତେ ବୋଲି ପଚରେଇଛେ। ବାବୁ, ମୁଇଁ ଡାଇରେକ୍ଟ ଲେଖିପାରମି, large angle plus small angle ସମାନ 180 ଡିଗ୍ରୀ। ଆଉ ଲାର୍ଜ ଏଙ୍ଗଲଟା ସ୍ମଲ୍ ଏଙ୍ଗଲରୁ କେତେ? 28 ଡିଗ୍ରୀ ଅଧିକା ଅଛେ, ମାନେ ଇତାକର ଡିଫରେନ୍ସ 28 ଡିଗ୍ରୀ। ମୁଇଁ ଆଉ କାଲକୁଲେସନ ନାଇଁ କରି କରି ଡାଇରେକ୍ଟ କହିପାରମି, S ସମାନ 180 ମାଇନସ୍ 28 ଡିଗ୍ରୀର ଅଧା। 28 ଡିଗ୍ରୀର ଅଧା, ଇନୁ 180ରୁ 28 ଗଲେ କେତେ? 152। 152 ଡିଗ୍ରୀ ବାଇ 2 ବୋଇଲେ କେତେ ହେବା? 76 ଡିଗ୍ରୀ। ଇଜିଲି ଆନ୍ସର ହେଇପାରବା। ଇ ପ୍ରକାରେ 76 ଡିଗ୍ରୀ ଆମର ଅପସନ୍ 1 ହେଇଗଲା ଆନ୍ସର। ବୁଝିପାରିଲ କି ନାଇଁ? କିଛି କରବାର ନାଇଁ ନ ରେ ବାବୁ। 180ର ଅଧା କେତେ? 90। ଆର୍ 28ର ଅଧା କେତେ? 28ର ଅଧା କେତେ? କେତେ 28ର ଅଧା? 14। 90ରୁ 14 ବି କାଟିଦେଲେ ଆମର ଆନ୍ସର ଆସିଯିବା 76। ଇନୁ ଡିଫରେନ୍ସ ନେଇକରି ଅଧା କରବାର ଅପେକ୍ଷା 180ର ଅଧା 90 ଆର୍ 28ର ଅଧା 14, 90ରୁ 28 କଟିଗଲେ ବି 76 ଆନ୍ସର ଆସିଯିବା। ଯଦି ବଡ଼ଟା ମାଗିଥିତା, ଇ ଦୁଇଟାର ମିଶେଇ ଦେଇଥିତା ଆର୍ ତାର ଅଧା କରିଦେଇଥିତା। ନାହେଲେ କାଁ କରିଥିତା? 180ର ଅଧା 90, 90ରେ 14ର ଅଧା ମିଶେଇ ଦେମା କେତେ? ସରି, 28ର ଅଧା 14, 90 ପ୍ଲସ୍ 14, 104। ବଡ଼ଟା 104 ବାହାରି ଯାଇଥିତା। ଦେଖ, ବାହାରିଥିତା କି ନି ବଡ଼ଟା 104? ବଡ଼ଟା ଯଦି 104 ହେଲା, ସାନଟା 76 ହେଲା, ଦୁଇଟା ମିଶିକରି 180 ହଉଛି, ଆର୍ ଡିଫରେନ୍ସ 28 ହଉଛି। ବୁଝିହେଲା ବାବୁ? ଇ ପ୍ରକାରେ ଆମେ ଗଣିତକେ ବୁଝିଲେ ବହୁତ କମ୍ ଟାଇମରେ କରିପାରମା, ପିଲାଟେ ହିସାବ କିତାବ କରୁଥାଉ। ନେକ୍ସଟ, ଇ କ୍ୱେଶ୍ଚନଟା ଦେଖ, ଇନ ବରୁଣ ଆଉ ଆଶିଷ ମିଶିକରି ଗୁଟେ ହଲ୍କେ ପେଣ୍ଟ କରବାର୍ ଲାଗି 3 ଦିନ ଲାଗ୍ସି। ବରୁଣ ଯଦି ଏକଲା ପେଣ୍ଟ କରବା ସେ ହଲ୍କେ 7 ଦିନ ନେବା। ତ ସେ ପ୍ରକାର ଚାରଟା ହଲ୍କେ ପେଣ୍ଟ କରବାର୍ ଲାଗି ଆଶିଷକେ କେତେ ଦିନ ଲାଗ୍ବା? ଆଶିଷ ଯଦି ଏକଲା କରବା ଚାରଟା ହଲ୍କେ କେତେ ଦିନ? ପହଲା ଗୁଟେ ହଲ୍କେ କେତେ ବାହାର କରେଇ। ବରୁଣ ଆଉ ଆଶିଷ ମିଶିଲେ 3 ଦିନ, ଏକଲା ବରୁଣ 7 ଦିନ, ତ ଟୋଟାଲ ୱାର୍କ ଆମର ହେଇଯିବା ଏତାର ଏଲସିଏମ୍ 21। ତ ଏଫିସିଏନ୍ସି କେତେ ହେବା? ବରୁଣ ପ୍ଲସ୍ ଆଶିଷର ଏଫିସିଏନ୍ସି 3 7 21, 7, ଇତାକର ଏଫିସିଏନ୍ସି 7 ହେଲା। ଇଏ 7 ଦିନ ନେସି, ଏଲସିଏମ୍ 21 ବୋଇଲେ ଇତାର ଏଫିସିଏନ୍ସି ହେବା 7 ତିରି 21। ଦୁହି ଲୋକ ମିଶଲେ ଏଫିସିଏନ୍ସି 7, ବରୁଣର ଏକଲା 3, ତ ଆଶିଷର ଏଫିସିଏନ୍ସି କେତେ ହେବା? 7 ମାଇନସ୍ 3 ସମାନ 4। ତ ବରୁଣ ଗୁଟେ ହଲ୍କେ କରବାର୍ ଲାଗି କେତେ ଲାଗ୍ବା? ସରି, ଆଶିଷର ଏଫିସିଏନ୍ସି 4, ଆଶିଷକେ ୱାନ୍ ହଲ୍ କରବାର୍ ଲାଗି କେତେ ଲାଗ୍ବା? 21 ବାଇ 4 ଦିନ ଲାଗ୍ବା, 21 ବାଇ 4 ଦିନ ଲାଗ୍ବା। ତ ଚାରଟା ହଲ୍ କରବାର୍ ଲାଗି କେତେ ଦିନ ଲାଗ୍ବା? 21 ବାଇ 4 ଇଣ୍ଟୁ 4, 4 4 କଟିଗଲେ 21 ଦିନ ଲାଗ୍ବା। ଅପସନ୍ 4, 21 ଦିନ ଲାଗ୍ବା ଏକଲା କରବାର୍ ଲାଗି ଆଶିଷକେ ଚାରଟା ହଲ୍ ପେଣ୍ଟ କରବାର୍ ଲାଗି। ନେକ୍ସଟ, ଦୁହି ଇକ୍ୱେସନର ରୁଟ୍ କମନ୍ ଅଛେ ବୋଲିଛେ, ସମାନ ରୁଟ୍ ଅଛେ। ତ ଇନ ଯେନ୍ 2x square plus kx plus 8, ଇ k ର ଭ୍ୟାଲୁ କେତେ ବୋଲି ଆମକୁ ପଚରିଛେ। ଇନ ଯେନ୍ k ଅଛେ, k ର ଭ୍ୟାଲୁ କେତେ ପଚରିଛେ। ତ ଦୁହି ଇକ୍ୱେସନର ରୁଟ୍ ଯେହେତୁ ସମାନ, ଦୁହି ଇକ୍ୱେସନ ସମାନ ହେବାର କଥା। ତ ଆମେ ଇନ 2x square ଅଛେ, ଇନ 3x square ଅଛେ, ତ ଏଟାକେ ବାଲାନ୍ସ କରବାର ଲାଗି ଇନ 3 ଗୁଣନ କରବାରକେ ପଡ଼ବା, 6x square ହେଇଯିବା। ଇନ 3x ସ୍କୋୟାରକେ 6x square କରବାର ଲାଗି ହେଲେ 2 ଗୁଣନ କରବାରକେ ପଡ଼ବା। ତ ମତେ ଇ ସବୁ କିଛି ଦରକାର ନାଇଁ, ମୁଇଁ ଡାଇରେକ୍ଟ ଯେନ୍ଟା ଦରକାର ସେନ୍କେ ଯିମି। ଇନ 3 ଗୁଣନ କଲେ ଦେଖ ଇନ କାଣା ହେଇଯିବା? 3kx ହେଇଯିବା। ସେକେଣ୍ଡ ଇକ୍ୱେସନରେ 2 ଗୁଣନ କଲେ ଏଟା 8x ହେଇଯିବା, 8x ହେଇଯିବା। This ବରାବର this 6x square, this ବରାବର this ଏଟା ଦେଖ, 8 ତିରି 24, 12 ଦୁଣେ 24 ହଉଛେ, ପୁରା ସମାନ ହେବା। ତ ମନ ଇନ 3 ଗୁଣନ କଲେ 3ks ହେଲା, ଇ ଦୁଇଟା ଇ ଟର୍ମରେ, ମଝି ଟର୍ମରେ ଗୁଣନ କଲେ 8x ହେଲା। ତ 3ks ର ଭ୍ୟାଲୁ 8x ହେଲା, x କେ x କଟିଗଲା, k ର ଭ୍ୟାଲୁ କେତେ ହେଇଯିବା? 8/3 ହେଇଯିବା। 8/3 ଅପସନ୍ 1 ରେ ଅଛେ। ଦେଖ, ଅପସନ୍ 1 ରେ ଅଛେ 8/3 ଆନ୍ସର। ଇ ପ୍ରକାରେ ବହୁତ ଇଜିଲି ହେଇପାରବା। ପିଲା ତ ଏଟା ଦେଖିକରି ଘବରେଇ ଯିବା ଇକ୍ୱେସନ। ନେକ୍ସଟ କ୍ୱେଶ୍ଚନ ଉପରେ ଦେଖ, କ୍ୱେଶ୍ଚନଟା ଏଟା ସିମ୍ପ୍ଲିଫାଏ କର ବୋଲି କହିଛେ। 5832 ର କ୍ୟୁବ୍ ରୁଟ୍ ଡିଭାଇଡେଡ୍ ବାଇ 10,000 ର ଫୋର୍ଥ ରୁଟ୍ ଇଣ୍ଟୁ 5/24 ଇଣ୍ଟୁ 78 ବଏଲେ କେତେ ହେବା ବୋଲିଛେ। ଅପସନ୍ ଏଟା ଅଛେ। ଯେନ୍ ପିଲା କମ୍ପିଟେଟିଭ୍ ଏକ୍ଜାମକେ ଯାଉଛେ ଆଉ ସିରିୟସଲି ପ୍ରିପାରେସନ୍ କରୁଛେ, ସେ ତ କମ୍ ସେ କମ୍ 25ଟା ନମ୍ବର, 25 ନମ୍ବର ତ କମ୍ ସେ କମ୍ କ୍ୟୁବ୍ ଘୋଷବାର୍କେ ପଡ଼ବା ତାହାକେ, ଯାର୍ ଦ୍ୱାରା କି ଇ ପ୍ରକାର କାଲକୁଲେସନ୍ ଇଜି ହେଇପାରବା। ଯଦି ନାଇଁ ଘୋଷି ବଏଲେ ବି ମୁଇଁ ଇହାଦେ ବତେଇ ଦଉଛେଁ। କ୍ୟୁବ୍ ବାଲେ ତିନିଟା, ପହଲା ତିନିଟା ନମ୍ବରକେ ଆମେ ସେପାରେଟ୍ କରିଦେମା। ଇନ ୟୁନିଟ୍ ଡିଜିଟ୍ 2 ଅଛେ ବଏଲେ କ୍ୟୁବ୍ ରୁଟ୍ ହେଲେ 8 ଆସବା ୟୁନିଟ୍ରେ। ଇଆଡ଼େ ରହେଲା 5, ଇ 5ରେ କାର କ୍ୟୁବ୍ଟା 5 ଆଏ? 1ର କ୍ୟୁବ୍ 1, 2ର କ୍ୟୁବ୍ 8 ହଉଛେ, ଅଧିକା ହେଇଯାଉଛେ, ଦୁଇ ଭାଗ କରିଛେ ଏଟା। ତ ଆମେ 1 ନେମା। ତିନିଟା ପାର୍ଟରୁ ମତେ ପହଲା ଗୁଟେ ନମ୍ବର ଦେଲା 8, ଆର୍ ଇ 5ଟା 1ର କ୍ୟୁବ୍ ହେଲେ କମ୍ ହଉଛେ, 2 ହେଲେ ଅଧିକା ହଉଛେ, ତ ଆମେ କମ୍କେ ନେମା। ତ ଉପରେ ମତେ 5832ର କ୍ୟୁବ୍ ରୁଟ୍ ମିଲିଗଲା 18। ଯିଏ ନାଇଁ ଘୋଷି ବି ସେ ଇ ପ୍ରକାରେ କାଢ଼ି ପାରବା କ୍ୟୁବ୍ ରୁଟ୍ ଆରାମସେ। ଏଟା ଚାରଟା 10,000 ଅଛେ, ତାର ଫୋର୍ଥ ପାୱାର ବଏଲେ 10 ହେଇଯିବା, ଇଣ୍ଟୁ 5/24 ଇଣ୍ଟୁ 78। ଏଟା ଦେଖ, 5 ଦୁଣେ 10, 6 ତିରି 18, 6 ଚଉ 24। ଆଉ ଯିବା ଭେଲ୍, ଏଟା 2ରେ ଗଲେ, 2ରେ ଗଲେ କେତେ ହେବ? 39, 39। 9 ତିରି 27, 3 9 27, 3 ତିରି 9, 2 11, 117/4 ଅଛେ। ଅପସନ୍ ଅଛେ ଭେଲ୍, ଇନ କୌଣସି ଅପସନ୍ ନାଇଁନ, ଏଟା ଗ୍ରେସ୍ ମାର୍କ ମିଲବା, ଏଟା ଭୁଲ ଅଛେ। ଆନ୍ସର ଆମର ହୋଲ୍ ନମ୍ବରରେ ଦଉଛେ, କିନ୍ତୁ ଫ୍ରାକ୍ସନରେ ଆନ୍ସର ବାହାରୁଛେ। ତ ଇ ପ୍ରକାରେ ଆମେ ଆନ୍ସର ଦେଇପାରମା, କିନ୍ତୁ ଅପସନ୍ ହିଁ ନାଇଁନ, ଯାର ଦ୍ୱାରା କି ପିଲା ହଇରାଣ ହେସି। ଇ ପ୍ରକାର ଆସଲେ କ୍ୱେଶ୍ଚନରେ ହଇରାଣ ହେବାର୍କେ ପଡ଼ସି, ତାହାକେ ଫେର୍ କ୍ଲେମ୍ କରବାର୍କେ ପଡ଼ସି ଗ୍ରେସ୍ ମାର୍କ ଲାଗି। ନେକ୍ସଟ, ଇନ କହିଛେ ସାଲିଲର ସାଲାରୀ ଦରମା ପହଲା 15% କମି ଯାଇଛେ, ତାର୍ ପରେ ପରେ 10% ବଢ଼ି ଯାଇଛେ, ତ ନେଟ୍ ତାର୍ କାଣା ହେଇଛେ, ନେଟ୍ ସାଲାରୀଟା କେତେ କମିଛେ ବୋଲି ପଚରିଛେ। ତ ପହଲା ବାବୁ ଇନ ସକ୍ସେସିଭ୍ ଲଗାମା। ସକ୍ସେସିଭ୍ କେନ୍ତା କରି ଲଗାସୁଁ? ମାଇନସ୍ 15, କମିଛେ ବୋଲେ 15 ମାଇନସ୍ କର୍ମା, ଫେର୍ ବଢ଼ିଛେ, କେତେ ବଢ଼ିଛେ? 10। Plus into minus minus, 15 ଇଣ୍ଟୁ 10 ବାଇ 100। ବୁଝିପାରଲ କି ନାଇଁ? 15 କମଲା ବେଲେ ମାଇନସ୍ 15, 10 ବଢ଼ିଛେ ବେଲେ ପ୍ଲସ୍ 10, ପ୍ଲସ୍ ଇଣ୍ଟୁ ମାଇନସ୍ ମାଇନସ୍ ହେସି। କେତେ କମିଛେ? 15। କେତେ ବଢ଼ିଛେ? 10। 15 ଗୁଣନ 10, plus into minus minus sign ଦେଲି। ତ ଏଟା କେତେ ହେବା? ମାଇନସ୍ 15 ପ୍ଲସ୍ 10, ମାଇନସ୍ 5। ଇନୁ କାଟିଦେଲେ କେତେ ହେବା ବାବୁ? 10 ଦଶା 100, ମାଇନସ୍ ଅଛେ, 15 ବାଇ 10, 1.5, ତ ମାଇନସ୍ 6.5। ମାଇନସ୍ ଚିହ୍ନ ଆସଲା ବେଲେ କାଣା? ଡିକ୍ରିଜ୍ ହେଇଛେ। ଆର୍ ଡିକ୍ରିଜ୍ କେତେ ହେଇଛେ ବୋଲି ହିଁ ପଚରେଇଛେ। ତ ଆନ୍ସର ହେଇଯିବା ଆମର ଅପସନ୍ 3, 6.5% ନେଟ୍ ତାର ଡିକ୍ରିଜ୍ ହେବା ସାଲାରୀରେ। ଇ ପ୍ରୋସେସରେ ଯେନ୍ ପହଲା କମଲା, ତାପରେ ବଢ଼ଲା, ତାର ନେଟ୍ ସାଲାରୀ 6.5% ଡିକ୍ରିଜ୍ ହେବା। ନେକ୍ସଟ କ୍ୱେଶ୍ଚନଟା ଦେଖ, ଏଭାରେଜ ଉପରେ ଆଇଛେ, ସୁନ୍ଦର କ୍ୱେଶ୍ଚନଟେ। ଗୁଟେ ସ୍କୁଲରେ 30 ଜଣ ଷ୍ଟୁଡେଣ୍ଟ ଥିଲେ, ତ 12 ଜଣ ଷ୍ଟୁଡେଣ୍ଟର ଏଭାରେଜ ଦେଇଛେ 60, ଆଉ ବାକି ଯେନ୍ ରହିଗଲେ, ମାନେ 18ଟା ଯେନ୍ ରହିଗଲେ, ତାକର ଏଭାରେଜ ଦେଇଛେ 62, ତ ପୁରା ସ୍କୁଲର ଏଭାରେଜ କେତେ ବୋଲି କହିଛେ। ଦେଖ ବାବୁ, ଇତାକର ଯଦି 60 ଅଛେ, ଆଉ ଇ ଯେନ୍ ବାକି ଯେନ୍ ରହିଗଲେ, ଇତାକର ବି 60 ହେଇଥିତା ବୋଲେ ସ୍କୁଲର ପୁରା 60 ହେଇଯାଇଥିତା, କିଛି ହିସାବ କିତାବ କରବାର ନାଇଁ। ତ ମିନିମମ୍ ତ 60 ଅଛେ ନା, ଇତାକର ବି 60 ଅଛେ, ତ ଏକ୍ସଟ୍ରା କେତେ କେତେ ଅଛେ? ଏକ୍ସଟ୍ରା 2 ଅଛେ। କେତେ ଲୁକର ଅଛେ? 18 ଲୁକର ଅଛେ। 18 ଦୁଣେ 36। 60 ରହିକରି ଏକ୍ସଟ୍ରା ଏତେ ହେଇଗଲା। ମୁଇଁ ବୋଇଲି 60 ମିନିମମ୍ ରଖ, ବାକିଟା ଦେଇଦିଅ, 36 ଏକ୍ସଟ୍ରା ଆସିଗଲା। ଇ 36କେ କାଁ କର୍ମା? ଫେର୍ ଇ 30 ଲୁକର ଭାଗେ ଭାଗ କରିଦେମା, ସାଙ୍ଗେ ଭାଗ କରିଦେମା, 36 ବାଇ 30। 12 ତିରି 36, 3ରେ କଟିଲେ 12 ଯାଉଛେ, ତଲେ 10 ରହେଲା, ବୋଇଲେ 1.2, 1.2 ଏକ୍ସଟ୍ରା ଆସ୍ବା। 60 ତ ମିନିମମ୍ ମିଲବା ହିଁ ମିଲବା, ପ୍ଲସ୍ ଇ ଯେନ୍ ଇତାକର ଯେନ୍ 62 ଥିଲା, ଏକ୍ସଟ୍ରାଟା ନେଇକରି ସମକୁ ଭାଗ କରିଦେମା ବେଲେ ଏକ୍ସଟ୍ରା 1.2ଟେ ଫେର୍ ଆସ୍ବା। ତ ମୋର୍ ଏଭାରେଜ ହେଇଯିବା 60 ପ୍ଲସ୍ 1.2 ସମାନ 61.2। ପୁରା ସ୍କୁଲର 61.2 ହେବା। ଅପସନ୍ 1, 61.2। ଏନ୍ତା ଆର୍ ବି ଭିଡିଓ ଅଛେ ଆମର୍ ଚ୍ୟାନେଲରେ, ଦେଖିପାର, ବହୁତ ବଢ଼ିଆ ସୁନ୍ଦର କନସେପ୍ଟ ମାନେ ଅଛେ। ନେକ୍ସଟ, ଏଟା କ୍ୱେଶ୍ଚନଟେ ଦେଖ, ଗୁଟେ ସ୍ପିୟରର ତାର ଡାଇମିଟର ଦେଇଛେ 98 ସେଣ୍ଟିମିଟର, ତ ତାର ସରଫେସ୍ ଏରିଆ କେତେ ବୋଲି ପଚରିଛେ। ଯଦି 98 ସେଣ୍ଟିମିଟର ତାର ହେଲା ଡାଇମିଟର, ରେଡିୟସ୍ ହେଇଯିବା 49। ତ ଅପସନ୍ ମାନେ ଦେଖ ବାବୁ, ଅପସନ୍ ମାନେ ଦେଖ, କାଲକୁଲେସନ କର, ବହୁତ ଟାଇମ ଲାଗବା। ତ ଯେନ୍ଟା ବି ହେବା ଏରିଆ 4 ପାଇ ଆର୍ ସ୍କୋୟାର। ଇନ ଦେଖ, ଯାହା ବି ଆସବା 7ର ମଲ୍ଟିପ୍ଲିକେସନରେ ଆନ୍ସର ଆସବା, 11ର ମଲ୍ଟିପ୍ଲିକେସନ ହେଇଥିବା, ଆଉ 4 ଦୁଣେ 8ର ବି ଥିବା। ତ ଇ ଭିତରୁ ଯେନ୍ଟା ବି ଅପସନ୍ ଆସବା, ସେହି ନମ୍ବରଟା ହେବା ଆନ୍ସର, ଯିଏ 7ରେ ଛିଡ଼ବା, 8ରେ ଛିଡ଼ବା, ଆଉ 11ରେ ଛିଡ଼ବା। ମୁଁ ଏବେ 7, 8, 11 ଯେନ୍ଟାକେ ବି ପିକଅପ୍ କରିପାରିଲି, ଗୁଟେ ନମ୍ବରକେ ଚେକ୍ କରମି ମୁଇଁ, ମତେ ସୁବିଧା ହେବା। ମୁଇଁ 8ରଟା ଚେକ୍ କରିଦେସି। 8ରଟା ସଭେ ଜାନିଛ, 8ରଟା କେନ୍ତା ହେସି ବାବୁ? ଲାଷ୍ଟ ତିନିଟା ନମ୍ବରକେ ଦେଖସ, 256, 240 ଏଠି ଦେଲେ ଛିଡ଼ିଥିତା, 240 ପ୍ଲସ୍ 16, ମାନେ ଛିଡୁଛେ, ଏଟା 8ରେ ଛିଡୁଛେ। ଏଟା 8ରେ ଛିଡ଼ବା କେଁ ଦେଖ, 8, 8 ଦୁଣେ 16, 160 ପ୍ଲସ୍ 44, 160 ଛିଡୁଛେ, ଇଏ ନାଇଁ ଛିଡ଼ବାର ବୋଲେ ଏଟା ନାଇଁ ଛିଡ଼ବା, ଏଟା 8ରେ ନାଇଁ ଛିଡ଼େ, ଏଟା ଛିଡୁଛେ। ଏଟା ଛିଡ଼ବା କେଁ ଦେଖୁଁ 8ରେ, 184, 160 ହେଇଥିଲେ ଛିଡ଼ିଥିତା, ପ୍ଲସ୍ 24, 184 କେନ୍ତା ଲେଖିପାରିବି? ଦୁଇଟା ଛିଡୁଛେ ବୋଲେ ଇଟା ବି ଛିଡୁଛେ, ଇଏ ବି ଛିଡ଼ଲା, ଇଏ ବି ଛିଡ଼ଲା। ଏବେ 8ରେ ଇଏ ଛିଡୁଛେ କେଁ ଦେଖ, 240 ପ୍ଲସ୍ 44, 240 ତ ଛିଡୁଛେ, 44 ନାଇଁ ଛିଡ଼ବାର ବୋଲେ ଆମର୍ ଦୁଇଟା ଅପସନ୍ 8ରେ ଛିଡ଼ିଗଲା। ଏବେ ମୁଇଁ 7ର ଚେକ୍ କରିପାରେ, ନାହେଲେ 11ର ଚେକ୍ କରିପାରେ। ଆମକୁ 11ର ସୁବିଧା ହେସି। ଦେଖ, 2 2 4, 6 4 10, ଆର୍ ଏଟା 9 5 14, 14 ଆଉ 10ର ଡିଫରେନ୍ସ କେତେ ହେଲା? 4। 0 ହେବା ନାହେଲେ 11ରେ ଛିଡ଼ବା ବୋଲେ ଏଇଟା 11ରେ ନାଇଁ ଛିଡ଼ବାର, ତ ଆରଟାକେ ମୁଇଁ ଚେକ୍ ନାଇଁ କରେ, ମୋର ଆନ୍ସର ଏଇଟା ହେଇଯିବା। ଏଇ ଦୁଇ ଭିତରୁ କଥା ଥିଲା ନା, ଦୁଇ ଭିତରୁ କଥା ଥିଲା, ତ ମୋର ଆନ୍ସର ହେଇଯିବା 30,184 ସେଣ୍ଟିମିଟର ସ୍କୋୟାର। ଇ ପ୍ରକାରେ ଆମେ ଇଜିଲି କରିପାରମା। ଯେନ୍ ମାନେ ଗୁଣନ କରବାର୍ ଲାଗି ଚାହୁଁଛ, ଗୁଣନ କରି କରି ଚେକ୍ କରିପାରବ। ତ ଇ ପ୍ରକାର ଥିଲା ଏଇଟା NTPC ରେ ଆସିଥିବା ପ୍ରିଭିୟସ୍ ଇୟର କେତେଟା କ୍ୱେଶ୍ଚନ୍। ଯଦି ଆମର ପଢ଼ାବାର ତରିକା ତୁମକୁ ଭଲ୍ ଲାଗଲା, କିଛି ନୂଆ ଶିଖବାର୍କେ ମିଲଲା ବୋଲି ତୁମକୁ ମନ ଭିତରୁ ତୁମର ଫିଲିଙ୍ଗସଟେ ହେଲା, ତ ଲାଇକ୍ଟେ କର, କମେଣ୍ଟଟେ କର, ଆର୍ ଭିଡିଓକେ ସେୟାର କର। ଯେନ୍ ମାନେ ଚ୍ୟାନେଲ୍ ପେଜରେ ନୂଆ ଅଛ, ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ତୁମର ଗୁଟେ ଗୁଟେ ଲାଇକ୍, ଗୁଟେ ଗୁଟେ ସବସ୍କ୍ରାଇବ୍ ମୋର୍ ମନେ ତହକ ଦେବା ଭରି, ଆର୍ ସେ ତହକେ ତହକେ କରି ଫେର୍ ମୁଇଁ ବହୁତ ଜଲ୍ଦି ଆସ୍ମି ଏତାର୍ ନେକ୍ସଟ ପାର୍ଟ ଧରି, ନେକ୍ସଟ ପାର୍ଟ ଧରି।